ତ ଥମ୍ବନେଲ ଦେଖିକିରି ଆପଣମାନେ ଜାନି ସାରିଛନ୍, ଆଜି ମୁଇଁ ଆସିଛେ ଭାଇରାଲ ଦେରେନ୍ ଜେଠେନ୍ ନାନୀ ବହେନକର ଘରକେ ଆପଣମାନକୁ ଶାଢ଼ୀ କଲେକ୍ସନ ମାନେ ଦେଖାବାର ଲାଗି। ତ ଆଜିର ଭିଡିଓ ବେଶୀ ଲମ୍ବା ନାଇଁ ହୁଏ। ଦେଖୁନ୍, ସାନ ଶାଢ଼ୀ କେତେଟା ଆସିଛେ, ଆଉ ବହୁତ ସୁନ୍ଦର ସୁନ୍ଦର ଦେଖୁନ୍ ବଡ଼ ଶାଢ଼ୀ ମାନେ ଆଜି ଆପଣମାନେ ଦେଖି ପାରବେ। ଆର୍ ଦେଖୁନ୍, ଆଜି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରିଛନ୍, ଇ ସବୁ ଆପଣମାନେ ପାଇ ପାରବେ। ଆର୍ ଦେଖୁନ୍, ଇନର କଲେକ୍ସନ ବହୁତ ବଢ଼ିଆ ବଢ଼ିଆ ଅଛେ। ଆଜି ଆମର ସେକେଣ୍ଡ ଭିଡିଓରେ ଦେରେନ୍ ଜେଠେନ୍ ନାନୀ ବହେନ ତରଫରୁ ଆପଣମାନକୁ ଜୁହାର। ଜୁହାର। ତ ଆଜି ଆମର ଲାଗି କେନ୍ତା ଟାଇପର କଲେକ୍ସନ ଆନିଛନ୍? ପହଲା ଭିଡିଓରେ ତ ବଢ଼ିଆ ବଢ଼ିଆ କଲେକ୍ସନ ଆନିଥିଲେ। ଆଜି ବି ବଢ଼ିଆ ବଢ଼ିଆଟା ଆସିଛେ, 1900ରୁ ଷ୍ଟାର୍ଟ ଅଛେ, ହଁ। 9500 ଯାଏ। 9500 ଯାଏ ଆସବା। ତ ଆଜି ମୁଇଁ ନାନୀ ଘରକୁ କିଛି ଡିମାଣ୍ଡ କରବାକେ ଚାହେମି, ଆପଣମାନେ, ଆପଣ ଥରେ ନିଜର ଷ୍ଟାଇଲରୁ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା କହୁନ୍ ତ ଆମର ୟୁଟ୍ୟୁବ ଫ୍ୟାମିଲି ଶୁନବେ, ଭଲ ଲାଗବା। କେନ୍ତା କହେବେ ଯେ, କହୁନ୍। ଆମର ଚ୍ୟାନେଲକେ ଆପଣମାନେ ଲାଇକ୍, ସବସ୍କ୍ରାଇବ ଆର୍ କହୁନ୍, ଆପଣ କହୁନ୍। ତ ଆଜି ଭିଡିଓ ସାନ ଶାଢ଼ୀରୁ ଷ୍ଟାର୍ଟ ହେବା, ଆଉ ଆଜିର ଭିଡିଓକେ ଆମେ ସୁମତି ନାନୀନୁ ଷ୍ଟାର୍ଟ କରମା। ନାନୀ, ପହେଲା କଲେକ୍ସନ ଆମକୁ ଦେଖାବେ। 1900ରୁ ଷ୍ଟାର୍ଟ କରୁଛୁଁ। 1900 ଟଙ୍କାରୁ। ଆଜ୍ଞା। ଆଚ୍ଛା, ଦେଖୁନ୍, ଇଥି କେନ୍ତା କାମ ହେଇଛେ, ବଢ଼ିଆ। ଇଟା 1900 ଅଛେ। ତାର ବାଦେ ଆମେ ପ୍ରିୟଙ୍କା ନାନୀଙ୍କନୁ କଲେକ୍ସନ ଦେଖମା। ଦେଖୁନ୍, ଆଇ କାହା ନାନୀ, ସକାଲୁ ଖାଇ ନାଇଁ କେ ନାସ୍ତା ବାସ୍ତା? ଦେଖୁନ୍ କଲେକ୍ସନ। ତଲେ ଲଗେଇଦେବେ। 2100। 2100 ନି, ତାର ଦିହି ସାଇଡଟା ଦେଖିଦେବେ। ଦେଖୁନ୍, 2100 ଟଙ୍କା ପଡ଼ବା। ଇଟା 2100, ଇଟା 1900। ତାର ବାଦେ ଇଟା 2400 ଟଙ୍କା। 2400 ଟଙ୍କାର କଲେକ୍ସନ ଦେଖୁନ୍, ପୁରା ନୂଆ କଲେକ୍ସନ। ନାନୀ, ଆର୍ ଭାଗେ ଖୋଲିଦେବେ। ଦେଖୁନ୍, 2400 ଟଙ୍କା। ଦେଖୁନ୍, ଇଟା ଆଞ୍ଚଲ ହେ। ଦେଖୁନ୍, 2400 ଟଙ୍କାର ଆଞ୍ଚଲ ସାଇଡ୍, ବଡି ସାଇଡ୍ ଦେଖିଲେ। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍, 2500। ଆଜ୍ଞା। ଦେଖୁନ୍, 2500 ଟଙ୍କାର ଭେରାଇଟି ଦେଖୁନ୍, ପୁରା ଭଲସେ ତଲେ ରଖିଦେବେ, ତଲେ ରଖିଲେ ଭଲସେ ଦେଖି ଆସି। ମୁହଁ ସାଇଡ୍, ଇଟା ବଡି ସାଇଡ୍, 2500। ଆଜ୍ଞା। 2500 ଟଙ୍କା, ଠିକ୍। ଦେଖୁନ୍। 2500 ଟଙ୍କା। 2500 ଟଙ୍କା, ଠିକ୍, ପୁରା 2500। ଆଜ୍ଞା। ଠିକ୍, ଦେଖୁନ୍, ପୁରା 2500 ଆପଣଙ୍କୁ ଲାଗ୍ବା, ପୁରା ନୂଆ ନୂଆ କଲେକ୍ସନ ଆସିଛେ। ଦେଖୁନ୍, ପ୍ରିୟଙ୍କା ନାନୀ ଗୁଟେ ବଢ଼ିଆ କଲେକ୍ସନଟେ ଦେଖାବାକେ ଯାଉଛନ୍। ଇତାର ଡିଜାଇନ ଦେଖୁନ୍, 2600। ଆଜ୍ଞା। ଦେଖୁନ୍ କଲେକ୍ସନ, ଦେଖୁନ୍। ଆଞ୍ଚଲ। ଇଟା ମୁହଁ ହେ। ଆଜ୍ଞା, ଆଞ୍ଚଲ ଏଟା। ଆଚ୍ଛା, ମୁହଁ ହେ, ମୁହଁ ହେ, ମୁହଁ ହେ। ହଁ। ଠିକ୍, ଆର୍ ତାର ଦିହି ସାଇଡଟା ଏନ୍ତା ହେବା ନାଇଁ, ପୁରା ମ୍ୟାଚିଂ ଟାଇପର କାମ ହେଇଛେ। ବଡି ଆଉ ଆଞ୍ଚଲ ଦୁଇଟା ମ୍ୟାଚିଂ। ମ୍ୟାଚିଂ ଟାଇପର କାମ ହେଇଛେ। କେତେ ବୋଇଲେ କି? 2600 ଟଙ୍କା। 2600 ଟଙ୍କା ନାଇଁ? ଠିକ୍। ଏଟା 2700। ଦେଖୁନ୍, 2700, 2700 ଟଙ୍କାର କଲେକ୍ସନ ଦେଖୁନ୍। ଇଥି ବ୍ଲାଉଜ ପିସ୍ ତ ନାଇଁ ଆସେ? ନାଇଁ ଆସେ। ନାଇଁ ଆସେ। ଦେଖିଦେମା ଫେର୍ ବି ନାଇଁ ନ। ନାଇଁ ନ। ନାଇଁ ନ। 2700 ରେଞ୍ଜ ରଖିଛନ୍। ତାର ବାଦେ ଇଟା ଗୁଟେ ଡିଜାଇନ ଦେଖୁନ୍। ଇଟା ବି 2700। ଆଜ୍ଞା। ୱାଓ, ଖୁସ୍ ଲାଗୁଛେ ଆଜିର କଲେକ୍ସନ ମାନେ ଦେଖିକିରି, ମାନେ ଯାହା ଦେଖୁଛୁ ଆମେ ସବୁ ନୂଆ କଲେକ୍ସନ। ଦେଖୁନ୍, 2700 ଟଙ୍କା। ଦେଖୁନ୍, ଆଞ୍ଚଲ ସାଇଡ୍ ଦେଖୁନ୍, କେତେ ସୁନ୍ଦର ବାନ୍ଧ ପଡ଼ିଛେ ଦେଖି ପାରୁଛନ୍, ମାତ୍ର 2700 ଟଙ୍କା। ତାର ବାଦେ ଦେଖୁନ୍, 2700 ଟଙ୍କା। ବଢ଼ିଆ କଲେକ୍ସନ ନାନୀ ଘରେ ବାଛି ବାଛି ଦେଖଉଛନ୍, ହାଫ୍ ହାଫ୍ ହିସାବେ କାମ ହେଇଛେ, 2700 ରେଞ୍ଜ ରଖିଛନ୍। ଦେଖି ପାରିଲେ? ଆଞ୍ଚଲ। ଦେଖୁନ୍, ଆଞ୍ଚଲ ସାଇଡ୍ ଆର୍ ବଡି ସାଇଡ୍ 2700 ରେଞ୍ଜ ଅଛେ। ନେକ୍ସଟ, ଆରେ ୱା, ପେପର ଡିଜାଇନ ସାଙ୍ଗେ ମିଲନ ସପ୍ଟା, 2700। ଆଜ୍ଞା। ବଢ଼ିଆ, ଦେଖୁନ୍, ମାତ୍ର 2700 ଟଙ୍କାରେ ପୁରାପୁରି ନୂଆ କଲେକ୍ସନ ଦେଖୁନ୍। ବଢ଼ିଆ କାମ ଦେଖୁନ୍, ପୁରା ଫୁଲ୍ ସ୍କ୍ରିନରେ। ଠିକ୍। ଆର୍ ଇଆଡ଼େ ଦେଖୁନ୍। ଏଇଟା ଗୋଟେ 2700 ଟଙ୍କା। 2700 ଟଙ୍କାରେ ଭେରାଇଟି ଦେଖୁନ୍। ଗ୍ରୀନ୍ ଧଡ଼ି, ଗ୍ରୀନ୍ ମୁହଁ ଆଏବା, ଅରେଞ୍ଜରେ ଆପଣଙ୍କୁ ବଡି କାମ ମିଲୁଛେ। ଦେଖୁନ୍, 2700 ଟଙ୍କା। ଆର୍ ଇଟା ଗୋଟେ ଦେଖୁନ୍। 3100। 3100। ଆଜ୍ଞା। ଆଚ୍ଛା, ଇଟା ଥାନ ଶାଢ଼ୀ ନା, ବ୍ଲାଉଜ ପିସ୍ ବାଲା? ଆଜ୍ଞା, ବିନା ବର୍ଡର। ବିନା ବର୍ଡର ବାଲା। ଦେଖୁନ୍, 3100 ଟଙ୍କା। ଆର୍ ଦେଖୁନ୍, ପୁରା ଇତାର ମୁହଁଟା ଟିକେ ଦେଖିଦେମା। ଦେଖୁନ୍, ମୁହଁରୁ ବାହାରିବାର ନାଇଁ, ନାଇଁ ନ କେଁ? ଦେଖୁନ୍, 3100 ରେଞ୍ଜ ନାନୀ ଘରେ ରଖିଛନ୍। ଆର୍ ଦେଖୁନ୍, 3800। ମାତ୍ର 3800, 3800 ଟଙ୍କା ପଡ଼ବା। ଦେଖୁନ୍, ଇତାର ମୁହଁଟା ଆଦେ ବଢ଼ିଆ କାମ ହେଇଛେ, ମସ୍ତ ସୁନ୍ଦର ବାନ୍ଧ ପଡ଼ିଛେ। ଇଆଡ଼େ 4200। 4200। ଦେଖୁନ୍, ସପ୍ଟାରେ କାମ ହେଇଛେ, 4200 ଟଙ୍କା। ନାନୀ, ତଲେ ଲଗେଇଦେବେ। ଦେଖୁନ୍, ବଢ଼ିଆ, 4200 ଟଙ୍କା। ଆଚ୍ଛା, ମୁହୁର କାମ ଇଟା ନାଇଁ? ଫାଇନାଲ 4200 ଏ। ଆଉ ଦେଖୁନ୍, ଆରେ ବାପ ରେ ବାପ। ନାନୀ, 4200ରେ ଧଡ଼ି ସପ୍ଟା ଶାଢ଼ୀ। ପୁରାପୁରି ନୂଆ କଲେକ୍ସନ ଦେଖୁନ୍, କେନ୍ସି ଠାନେ ଦେଖି ନାଇଁ ଥିବେ। ଏଟା ଆଞ୍ଚଲ। ଆଞ୍ଚଲ, 4200ରେ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ। ଆରେ ବାହ, ଦିଲ ଖୁଶ ହେଇଗଲା ଆଜିର କଲେକ୍ସନ ଦେଖିକିରି। 4500। 4500। ଦେଖୁନ୍, ଆପଣଙ୍କୁ 4500 ପଡୁଛେ, ଧଡ଼ି ସପ୍ଟା ପଡୁଛେ, ତଲ୍ ଉପର କାମ ହେଇଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍, 4500 ଟଙ୍କା। ମୁହୁର କାମ ଦେଖିଦଉନ୍, ପୁରା ନୂଆ କଲେକ୍ସନ ହେ। ଦେଖଲେ, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ଏଟା 5000। 5000 ଟଙ୍କାରେ ଡବଲ ଧଡ଼ି। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ପୁରା ଶାଢ଼ୀର ଲୁକ୍। ଆପଣମାନେ ଭଲସେ ଦେଖୁନ୍, ସ୍କ୍ରିନଶଟ ମାରୁଥିବେ, ବିଲକୁଲ ବି ଭୁଲବେ ନାଇଁ। ଆଉ ହଜାର ହଜାର କଲ୍ ଆସୁଛେ, କମେଣ୍ଟ ଆସୁଛେ, ଅର୍ଡର ହଉଛେ, ତ ଆପଣମାନେ ଜଲଦି ଜଲଦି ମାନେ ଅର୍ଡର ପାଇବାକେ ଚେଷ୍ଟା କରୁନ୍, ନାହେଲେ ଫେର୍ ଆପଣମାନେ ଆଁ ଫାରିକି ଦେଖୁଥିବେ। ଦେଖୁନ୍, 5000 ଟଙ୍କାର କଲେକ୍ସନ ଦେଖୁନ୍, 5000 ଟଙ୍କାର କଲେକ୍ସନ। ପୁରା ଭଲସେ ଆପଣମାନଙ୍କୁ ସ୍ଲୋ ମୋସନରେ ଦେଖାମି 4K HD ହିସାବେ। ଦେଖୁନ୍ ଶାଢ଼ୀ ଦେଖିପାରଲେ, ସ୍କ୍ରିନଶଟ ନେବାଟା ବିଲକୁଲ ବି ଭୁଲବେ ନାଇଁ। ଇତାର ମୁହଁ କାମ ଟିକେ ଆମେ ଦେଖିଦେମା, କେନ୍ତା ବାନ୍ଧ ପଡ଼ିଛି ଯେ। ଦେଖୁନ୍, ଦେଖିପାରଲେ, ସବୁ କ୍ୱାଲିଟି କଲେକ୍ସନ ହେ। ନେକ୍ସଟ ଦେଖୁନ୍, ଇଟା 5000 ପଡ଼ବା। ଆଜ୍ଞା। 5000 ଟଙ୍କା। ଇତାର ମୁହଁ ଥି କେନ୍ତା ୱାର୍କ ହେଇଛେ? ଆରେ ବାହ, ପୁରା ଶୁଭ ଡିଜାଇନ ପଡ଼ିଛେ ନାଇଁ? ଆଜ୍ଞା। ବଢ଼ିଆ, ବଢ଼ିଆ। ଠିକ୍। ତେହେରୁ ଦେଖୁନ୍, ଇଟା ଗୋଟେ ଦେଖୁଛନ୍, ସମ୍ବଲପୁରୀର ପିଓର ପ୍ୟାଟର୍ନ। ଦେଖୁନ୍, ପିଓର ସମ୍ବଲପୁରୀ ଶାଢ଼ୀ। 5700। ଆଚ୍ଛା, ଇତାର କାମ ଆପଣଙ୍କୁ ଡିଟେଲ ହିସାବେ ଦେଖାମି। ଦେଖୁନ୍, ପାଟ ସୂତାରେ ରୁଦ୍ରାକ୍ଷ ଡିଜାଇନ ସାଙ୍ଗେ ବାନ୍ଧରେ ଧଡ଼ି ସପ୍ଟା ମିଲୁଛି। 5700 ବୋଇଲେ ନାଇଁ? ଆଜ୍ଞା। ଠିକ୍। ତ ଏଟା ସବୁ ତ କ୍ଲିୟର ଦେଖା ଯାଉଛେ ଫୁଲ୍ ଡିସପ୍ଲେରେ। ଆର୍ ଏଇଟା ଗୋଟେ ଦେଖୁନ୍। ଏଟା 6000, ଡବଲ ଧଡ଼ି। 6000 ନାଇଁ? ଆଜ୍ଞା। ଆରେ ବାହ, ଦେଖୁନ୍, ଇଥି ଲଙ୍ଗଲ, ଘୋଡ଼ା ଗାଡ଼ି, ଶଗଡ଼ ଗାଡ଼ି, ବଲଦ ଗାଡ଼ି, ହାତୀ ଗାଡ଼ି ସବୁ ଅଛେ। ଦେଖୁନ୍, କାମ ଦେଖୁନ୍, ପୁରା ସୁନ୍ଦର କାମ ହେଇଛେ, ମାତ୍ର 6000। ଇ ପ୍ୟାଟର୍ନ ଏତଲ କେହି ଦେଖେଇ ନାଇଥିଲେ, ନାନୀଙ୍କର ଏଇଟା ପହଲା ଦେଖାଲେ। ବାକି କଲର୍ ବି ପୁରାପୁରି ଅସମ୍ ହେଇଛେ। ଦେଖୁନ୍, ତ ଇଟା ବି 6000 ନାଇଁ? ତ 6000 ଟଙ୍କାରେ ଡବଲ ଧଡ଼ି ଶାଢ଼ୀ ଦେଖବାଟା ଷ୍ଟାର୍ଟ ହେଇଗଲା। ଆପଣମାନେ ନଜର ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ, ନାହେଲେ କଲେକ୍ସନ ମାନେ ପାର ହେଇଯିବା, ମିସ୍ ହେଇଯିବା। ଦେଖୁନ୍, ମୁହୁର କାମ ଦେଖଲେ, ମାତ୍ର 6000। କ୍ୱାଲିଟି ଉପରେ ଆପଣଙ୍କୁ ଶାଢ଼ୀ ମାନେ ମିଲୁଛେ। ଦେଖୁନ୍, ଇ କଲେକ୍ସନ ସୁପର ଧମାକା ସେଲ୍। ଦେଖୁନ୍, 6000 ଟଙ୍କାର ଡବଲ ଧଡ଼ି ଶାଢ଼ୀ। ଦେଖୁନ୍, ମୁହୁର କାମ ଏନ୍ତା ହେଇଛେ ନାଇଁ? ଆଜ୍ଞା। ଖାଲି 6000 ଆପଣଙ୍କୁ ପଡ଼ବା। ତାର ବାଦେ ଦେଖୁନ୍, ସମସ୍ତଙ୍କର ଦିଲ୍ କି ଧଡ଼କନ, ରାମା ଗ୍ରୀନ୍ କଲର୍ ସମ୍ବଲପୁରୀ ଶାଢ଼ୀ। ଆର୍ ଇତାର ପୁରା ଟୋଟାଲ କାମ ଦେଖମା। ନାନୀ, ଆମକୁ ବି ଇଟା 6000 ପଡ଼ବା? ଆଜ୍ଞା, ଆଜ୍ଞା। ୱାଓ, କଲର୍ ଏଣ୍ଡ ୱାର୍କ ଦେଖୁନ୍, ହେଇ 6000 ଟଙ୍କାରେ ଆସୁଛେ। ପୁରା ସୂତା ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧଲା ଲେଖେ ଲାଗବା। ତେହେରୁ ଇ ଶାଢ଼ୀ ବି ଦେଖୁନ୍, ମସ୍ତ କଲର୍ ମ୍ୟାଚିଂ ହେଇଛେ, ହେଇ 6000 ଟଙ୍କାରେ ଆସୁଛେ। ଦେଖୁନ୍ ଭେରାଇଟି ପୁରା ଭଲସେ ଦେଖୁନ୍, ବିଲକୁଲ ବି ନଜର ଇଆଡ଼୍ ସିଆଡ଼୍ ନାଇଁ କରବେ। ହେଇ 6000, 6000। ନେକ୍ସଟ ଦେଖୁନ୍, ପାଟ ଶାଢ଼ୀର ଧମାକା ସେଲ୍ ଇଟା ଚାଲିଛେ। ଇ ଶାଢ଼ୀରେ କେନ୍ତା ୱାର୍କ ହେଇଛେ ଆପଣମାନେ ଦେଖୁନ୍। ଧଡ଼ି ବାନ୍ଧ ଦେଖଲେ, ବଡି ବାନ୍ଧ ଦେଖୁନ୍। ମୁହଁ କାମ ଟିକେ ଆମକୁ ଡିସପ୍ଲେ କରିଦେବେ। ଆଜ୍ଞା। ଆର୍ ଇଟା ବି ପାଟ ସୂତା ହେ ନା? ଆଜ୍ଞା। ବଢ଼ିଆ। ତ କେତେ କହୁଛନ୍ ଇଟା ବି? ଏଇଟା ବି 6000। ଆଚ୍ଛା, ବଢ଼ିଆ, 6000 ରେଞ୍ଜ ରଖିଛନ୍। ଦେଖୁନ୍, ବ୍ୟାକ୍ ଟୁ ବ୍ୟାକ୍ ଜବରଦସ୍ତ କଲେକ୍ସନ୍। ଇଟା ବି ଆମକୁ 6000 ପଡ଼ବା? ଆଜ୍ଞା। ଆଚ୍ଛା, ଆଚ୍ଛା, ଦେଖୁନ୍, 6000 ରେଞ୍ଜରେ ଆସୁଛେ ପୁରା ପାଟ ମଡେଲ ଶାଢ଼ୀ କଲେକ୍ସନ୍। ଇଟା ବାନ୍ଧ ମଏଦେ ମାଛ। ମାଛ। ମାଛ, ମାଛ, ଠିକ୍। ଇଟା ଗୋଟେ ଦେଖୁନ୍, 6000 ଟଙ୍କା। ଇଟା ବି 6000। ଆଜ୍ଞା। ଦେଖୁନ୍, ନାନୀ, ମାନେ ଆପଣମାନେ କଲା ହେଇଥଉନ୍ କି ଗୁରା ହେଇଥଉନ୍ କି ସାବଲା ହେଇଥଉନ୍, ଯିଏ ବି ହେଇଥଉନ୍, ସମସ୍ତଙ୍କୁ ସୁଟ୍ କରବା ଏନ୍ତା ଶାଢ଼ୀ ଏ। ଦେଖୁନ୍, କେନ୍ତା ଡିଜାଇନ୍ ହେଇଛେ। ଇଟା 6000 କହୁଛନ୍? ଆଜ୍ଞା। ବହୁତ ବଢ଼ିଆ, ପୁରାପୁରି ହେଭି କାମ ହେଇଛେ, ଆଉ ଆପଣଙ୍କୁ ରିଜନେବଲ୍ ପ୍ରାଇସ୍‌ରେ ମିଲୁଛେ। 6000 ଟଙ୍କା। ଦେଖୁନ୍, 6000 ଟଙ୍କା। ଇଟା ସବୁ ଆନିମଲ୍ ମାନେ ନାଇଁ? ଆଜ୍ଞା। ବକ୍ସ ଭିତରେ ଆନିମଲ୍। ହେଇ 6000। ଆଜ୍ଞା। ଦେଖୁନ୍, କଲର୍ କମ୍ବିନେସନ୍, ମେରୁନ୍ ଆଉ ଅରେଞ୍ଜ, 6000 ରେଞ୍ଜରେ ଆସୁଛେ। ଆର୍ ଇଟା ଗୋଟେ ଦେଖୁନ୍। 6200। 6200 ଟଙ୍କା। ଇଥି ଟିକେ ହେଭି କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍। ଧଡ଼ି କାମ ଦେଖି ପାରୁଛନ୍, କେତେ ସୁନ୍ଦର ହେଇଛେ ଆଉ ପୁରା ଡେଜଲିଂ ହଉଛେ। ଆର୍ ବଡିର ୱାର୍କ ଦେଖୁନ୍, ସବୁ ହାଇଲାଇଟ୍ ୱାର୍କ ହେଇଛେ। 6200, ମାନେ ମ୍ୟାଚିଂ କାମ, ମୁହୁର କାମ ଯେନ୍ତା, ବଡିର କାମ ହେନ୍ତା। ଆଜ୍ଞା। 6200 ଟଙ୍କା। ଏଇଟା ଗୋଟେ 6000। ପୁରା ପାଟ ଲେଖେ ଶାଢ଼ୀ ନାଇଁ? ଆଜ୍ଞା, ଆଜ୍ଞା। ଆରେ ବାପ ରେ ବାପ। ବହୁତ ବଢ଼ିଆ, 6000। କେତେ ବଡ଼ ମାଛ ଦେଖୁନ୍। ଇଟା ବି 6200। ଆଜ୍ଞା। ଆରେ ବାହ, ଦେଖୁନ୍, ମାଛ ସାଙ୍ଗେ ମିଲନ ସପ୍ଟା କାମ ହେଇଛେ, ମୁହଁରେ ବି ମାଛ ଡିଜାଇନ ହେଇଛେ। ଆଚ୍ଛା, ବଡି ସାଇଡ୍ ଟିକେ ଭଲସେ ଦେଖି ଦଉଛେଁ ଆପଣମାନଙ୍କୁ। ଦେଖୁନ୍, ହେଇ 6200ରେ ଆପଣଙ୍କୁ ମିଲବା। ତ ଏନ୍ତା ଏନ୍ତା କଲେକ୍ସନ୍ ଆପଣମାନେ ପାଇବାକେ ଚାହୁଁଛନ୍, ନାନୀଙ୍କର ଅପଡେଟ୍ ପାଇବାକେ ଚାହୁଁଛନ୍, ତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। 6300। 6300। ଆଜ୍ଞା। ଆଚ୍ଛା, ଆର୍ ପୁରା ଭଲସେ ଦେଖମା। ଆଜି ଟିକେ ମୁଇଁ ନାନୀ ଘରକୁ ବାର୍ଗେନିଂ କରମି। ନାନୀ, ଇ ଶାଢ଼ୀ 300 ଟଙ୍କା କମବା କି ନାଇଁ? କି 6000 ପୁରା 300? 6300। ପୁରା 300? ଆଜ୍ଞା। ଆଚ୍ଛା। ହୋଲସେଲ୍ ପ୍ରାଇସ୍ ହେ ଆମର ସବୁ। ଆଚ୍ଛା, ହୋଲସେଲ୍ ପ୍ରାଇସ୍ ହେ ନାଇଁ? ଆଜ୍ଞା, ଏଟା ଲହରୀ ସପ୍ତା। ଆଚ୍ଛା, ଦେଖୁନ୍, ଲହରୀ ସପ୍ତା ସାଙ୍ଗେ ଫେରା ଡିଜାଇନ। ଆଜ୍ଞା। 6300 ଟଙ୍କା। ଦେଖୁନ୍, ଇ କଲେକ୍ସନ୍। 6800। ବାଗୋ, ଇ ଶାଢ଼ୀ ପିନ୍ଧିକିରି ଭଟା ଦେଇ ବାହାରିଛନ୍ ତ ଲୋକ୍ ପୁରା କହେବେ, ମୁକେଶ ଅମ୍ବାନୀ ଘରର୍ ଭୁଆସେନ୍ ବାହାରିଲେ। ଦେଖୁନ୍ କଲେକ୍ସନ୍। ଦେଖୁନ୍। ନାନୀ ପାସରି ନେଲି, କେତେ କହିଲେ କି? 6800। 6800 ଟଙ୍କା ନାଇଁ? ଆଜ୍ଞା। ବାଗୋ, ପୁରା ପ୍ରିମିୟମ୍ କଲେକ୍ସନ୍ ହେ। ଆଜ୍ଞା, ଏଟା 6500। ବାବା, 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 ଦେଖୁନ୍, ଲହରୀ ସପ୍ତା ଲଭର ଯିଏ ବି ଅଛନ୍, ରାମା ଗ୍ରୀନ୍‌ର, ତ ସେମାନେ ଜଲଦି ଜଲଦି ଗୁଟେ ପ୍ୟାରା ସା କମେଣ୍ଟ କରୁନ୍। Double shining. ଆଜ୍ଞା। ଦେଖୁନ୍, ଆପଣଙ୍କୁ ଇଥି ପାଟ କଲର୍ ଦିଆ ହେ, ମିଲୁଛି। ଆଜ୍ଞା। କେତେ ବୋଲୁଛନ୍? ସପ୍ତା ପଡ଼୍ସି। ଡବଲ ସପ୍ତା ପର୍ ନା? କେତେ କହୁଛନ୍ ନାନୀ? 6500 କେନ୍ତେ ଦେଖ ତ। 6500। 6500 ନା? ଦେଖୁନ୍, 6500 ଇଟା ରେଞ୍ଜ ରଖା ହେଇଛେ। ଆର୍ ଦେଖୁନ୍, 7000। ଇଟା 7000। ଦେଖୁନ୍, କଲେକ୍ସନ୍ ଆପଣମାନେ ଦେଖୁନ୍। ତ ଇଥୁ ଆପଣମାନେ ଜାନି ପାରୁଥିବେ ନାନୀଙ୍କର ମାନେ ଚଏସ୍ କଲେକ୍ସନ୍ କେନ୍ତା ରହୁଛେ। ଦେଖୁନ୍, ତ କେତେ ବୋଇଲେ କି? 7000। 7000 ଟଙ୍କା ନା? ଠିକ୍, ଠିକ୍, ଠିକ୍। ତ ଏଇଟା ଗୋଟେ 7000। 7000। ଆଜ୍ଞା। ଆରେ ୱାହ, ଡବଲ ଡବଲ ଧଡ଼ି ସପ୍ତା ଉପରେ ଆପଣମାନଙ୍କୁ ମିଲୁଛେ ପାଟ ଧଡ଼ି ସାଙ୍ଗେ। ଆଉ ଦେଖୁନ୍, ପୁରାପୁରି ଆଫୋର୍ଡେବଲ୍ ପ୍ରାଇସ୍‌ରେ ଆପଣଙ୍କୁ ପ୍ରୋଭାଇଡ୍ କରୁଛନ୍ ମାତ୍ର 7000 ଟଙ୍କାରେ। ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍। 7000। ମାତ୍ର 7000। ବାଗୋ, ଆଠଟା ଧଡ଼ି ହେଇଛେ ଦେଖୁନ୍, କାଉ ପାରା ସବୁ ଡିଜାଇନ୍ ଅଛେ ଏଥି। ଦେଖୁନ୍, ଆରେ ବାବା ରେ ବାବା, ସୁନା ଲେଖେଁ ଚକଚକଉଛେ, ଦେଖି ପାରୁଛନ୍। ମାତ୍ର 7000 ଟଙ୍କାରେ ମିଲୁଛେ। ଆର୍ ଇଟା ଗୋଟେ ଦେଖୁନ୍, ଇଏ ପ୍ରିୟଙ୍କା ନାନୀ ଘରେ ସବୁବେଲେ କଡ଼ା କଡ଼ା କଲେକ୍ସନ୍ ବହରୁଛନ୍। ଦେଖୁନ୍, କଲେକ୍ସନ୍ ଦେଖୁନ୍। ଆଜ୍ଞା। ବାବା, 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 କଲେକ୍ସନ୍ ଦେଖୁନ୍, 7200। ତ ଟେମ୍ପୁ ଟୁମ୍ପା, ସାଇକେଲ ସୁଇକଲା, ଇ ବସ୍‌ରେ ଯେନ୍ତା ପାରୁଛନ୍ ହେନ୍ତା ଜଲଦି ଜଲଦି ପହଞ୍ଚୁନ୍। ଇନ୍ତା ଇନ୍ତା କଲେକ୍ସନ୍ ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ୍ ହେଇଯିବା। 7200 ବୋଇଲେ ନାଇଁ? ଆଜ୍ଞା। 7200 ଟଙ୍କା। ତ ଆପଣମାନେ ଜଲଦି ଜଲଦି ଜଣେ ଜଣେ, 7200। ଆଜ୍ଞା। ଜଣେ ଜଣେ ଜଲଦି ଜଲଦି 10-10ଟା ଲାଇକ୍ ମାରୁନ୍ ଇ ଗୁଟେ ଭିଡିଓକେ। ପୁରା ନାନୀ, ବହେନ, ମା, ମଉସୀ, ବାଇ କେହେ ବାକି ନାଇଁ ରହବା କଥା, ସବୁ ସେୟାର କରୁନ୍। ଏଇଟା ବି 7200। 7200। ତାର ବାଦେ ଇଟା ଦେଖୁନ୍, 7200। ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରୁନ୍, ନାହେଲେ ସବୁ କଲେକ୍ସନ୍ ଆପଣମାନେ ମିସ୍ କରିନେବେ। ଦେଖୁନ୍, 7200। ୱାଓ, ଦେଖୁନ୍ କଲେକ୍ସନ୍। 7200 ଗଲା, 7800। ତ ଇ ଶାଢ଼ୀ ଦେଖଲା ପରେ ଆମେ ଟିକେ ନାନୀକୁ ରେଷ୍ଟ ଦେମା, ଭିଡିଓକେ 2-4 ସେକେଣ୍ଡ ଲାଗି ୱେଟ୍ କର୍ମା। ଦେଖୁନ୍ କଲେକ୍ସନ୍, 7200 ଟଙ୍କା। 7800, ସରି। 7800, ଫାଇନାଲ୍ କ୍ଲିୟର? ହଁ। 7800। ତ ପ୍ରିୟଙ୍କା ନାନୀ, ଆଜି ଯେ ଶାଢ଼ୀଟା ପିନ୍ଧିଛନ୍, ଇଟା ତ 5-6 ହଜାର ଟଙ୍କା ହେବା ବାଗି ଲାଗୁଛେ। ନାଇଁ ଆଜ୍ଞା। ଆଉ? ଏଟା 2500। ମାତ୍ର 2500? ଆଜ୍ଞା। ବେଲେ ଇ ଶାଢ଼ୀ ଆମର ୟୁଟ୍ୟୁବ୍ ଫ୍ୟାମିଲିକୁ ମିଲି ପାରବା କି ନାଇଁ? ହଁ, ହଁ। ମିଲି ପାରବା? ଆଜ୍ଞା। ଠିକ୍। ଆର୍ ସୁମିତ୍ରା ନାନୀ, ଇ ଶାଢ଼ୀ ବି ବହୁତ ବଢ଼ିଆ ଲାଗୁଛେ। 3000 ଭିତରେ ପଡ଼ବା, 2700, 2600 ଏନ୍ତା ଏମିତି ପଡ଼ବା। ମିଲିଯିବା? ଆଜ୍ଞା। ବହୁତ ବଢ଼ିଆ। ନେକ୍ସଟ ଦେଖୁନ୍, କଣ୍ଟ୍ରାଷ୍ଟ କଲର୍ ସମ୍ବଲପୁରୀ ଶାଢ଼ୀ ନାନୀ ଘରେ ଧରି ନେଇଛନ୍। ଆର୍ ଦେଖୁନ୍, କାଁ ହେଲା ନାନୀ, କାଣା ଚିନ୍ତା କରୁଛନ୍? ଦେଖୁନ୍, କଲେକ୍ସନ୍ ଦେଖୁନ୍। ତ ଇତାର ଦାମ ଆପଣମାନେ ଜାନିପାରବେ, ସଠିକ୍ ଦାମ କେତେ ଟଙ୍କା ପଡ଼ବା ଯେ। ପହେଲା ଇତାର ସବୁ କାମ ଆପଣମାନେ ଦେଖୁନ୍। ଦାମ ତ ଆପଣଙ୍କୁ ବତାଲେ ହିଁ ମତେ ଭଲ୍ ଲାଗ୍ବା। ପୁରା ଦେଖୁନ୍, ଇଟା ବ୍ଲାଉଜ୍ ପିସ୍ ଏଡ୍ ଅଛେ ନା? ଆଜ୍ଞା, ଆଜ୍ଞା। ଏଡ୍ ଅଛେ। ଦେଖୁନ୍, ପୁରା ମୁହୁର କାମ ଦେଖୁନ୍। 8200। 8200। ଆଜ୍ଞା। ଇ ସବୁ କଲେକ୍ସନ୍ ବୁନକର ଆଜ୍ଞା ଘରେ ହାତେ ଗୁଟେ ଗୁଟେ ସୂତାରେ ଏନ୍ତା ଡିଜାଇନ୍ ଦେଇଛନ୍। ଦେଖୁନ୍, ଦାମ ଦେଖଲେ, ଡିଜାଇନ୍ ଦେଖଲେ, ଇଟା କେତେ? 8000। 8000 ଟଙ୍କା। କଲେକ୍ସନ୍ ଦେଖୁନ୍, ପିଙ୍କ କଲର୍ ତ ସମସ୍ତଙ୍କର ଫେଭରେଟ୍ ହେ, ଆଉ ଯାହାର ଫେଭରେଟ୍ ନୁହେଁ, ପକ୍କା ଗୁଟେ କମେଣ୍ଟ କରବେ। ଆଚ୍ଛା, ଠିକ୍। ତ ଏଇଟା ଆମର ଲାଷ୍ଟ ହେ କେନ୍ତା? ନାଇଁ, ଆଉ ଅଛି। ଅଛେ। ଆରେ ସେଟା ନାନୀ ମତେ ଦିଶୁଛେ, ସେଟା ପେଚୱାର୍କ ଶାଢ଼ୀ ବୋଧେ? ହଁ। ପେଚୱାର୍କ ଶାଢ଼ୀ ମାନେ ବି ଅଛି। ଅଛେ ନାଇଁ? ହଁ। ଠିକ୍। ତ ଆପଣମାନଙ୍କୁ ଏନ୍ତା ଶାଢ଼ୀ ମାନେ ଦରକାର ତ ଜଲଦି ଜଲଦି ମାନେ ଡଲା ଡଲା ମେସେଜ କରୁନ୍, ମିଲବା ପେଚୱାର୍କ ଶାଢ଼ୀ ମାନେ। 8000। 8000। ଦେଖୁନ୍, ବାପ ରେ ବାପ, ଚମକୁଛେ ଦେଖୁନ୍ ଶାଢ଼ୀ। ନାନୀ, ଇ ଶାଢ଼ୀରେ ଜରି ଜୁରା ମିକ୍ସ ନାଇଁ ତ? ନାଇଁ। ପୁରା ସୂତା ହେ? ପାଟ, ପାଟ। ପୁରା ପାଟ? ପାଟ ଧଡ଼ି। ସପ୍ତା ପଡ଼ିଛେ। ଆଚ୍ଛା, ଆଚ୍ଛା, ଦେଖୁନ୍। ଆଉ ଡବଲ କଲର ଆଏସି ଇନୁ। ମାନେ ଏଥି ପାଟ କଲର ଦିଆହେଇଛେ ନାଇଁ? ଆଜ୍ଞା। ଦେଖୁନ୍, ଇ ଶାଢ଼ୀ ପାଟ ଧଡ଼ି ହେ। ଆଜ୍ଞା। ଇଟା ପାଟ ଧଡ଼ି ନା? ହଁ। ତ ଇ ଶାଢ଼ୀ ପିନ୍ଧିକିରି ବାହାରିଛନ୍, ତ ଦିନ ବେଲା ବାହାରୁନ୍ କି ବେଲ ବେଲେ ବାହାରୁନ୍, ପୁରା ମୟୂରୀ ପଏଙ୍କ ଲେଖେ ଚମକିବେ। ଦେଖୁନ୍। ଦେଖୁନ୍, ମୟୂରୀ ପଏଙ୍କ ଯେନ୍ତା ଚମକିସି, ଇ ଶାଢ଼ୀ ବି ହେନ୍ତା ମାନେ ଚମକିବା। ଦେଖୁନ୍। ଆର୍ ଗୁଟେ। 8300। ଇଏ ବୁଆ ଗୋ, ଇଟା କେନ୍ କିସମର ଶାଢ଼ୀ ନାନୀ ଇଟା? ହେଁ? 8300? ଆଜ୍ଞା। ଆରେ ବାପ ରେ, ଦେଖୁନ୍, ଜଲଦି ଜଲଦି ଆପଣମାନେ ଅର୍ଡର ଦଉନ୍। ଇ ଶାଢ଼ୀ ମୋର୍ ହିସାବେ ବେଶୀ ଷ୍ଟକ୍ ନାଇଁନ। ନାନୀ ପୁରା ସତ୍ୟ ବଚନ କହେବେ, କେତେ ପିସ୍ ଇ ଶାଢ଼ୀ ଅଛେ? ସବୁର ଗୁଟେ ଗୁଟେ ପିସ୍ ଅଛେ, ସବୁ ଭେରାଇଟିରେ। ଗୁଟେ ନ ପିସ୍? ଆଜ୍ଞା। ଆରେ ବାପ ରେ, ବଡ଼ା ଦୁଃଖର କଥା। ତ କାହାର କପାଲେ ଲେଖା ହେଇଛେ କିଏ ଜାନେ, ଜଲଦି ଜଲଦି ଅର୍ଡର କରୁନ୍, ମାତ୍ର ଗୁଟେ ପିସ୍ ଅଛେ। କେତେ କହିଲେ ନାନୀ? ଇଟା କେତେ କହିଲେ କି? 8300। ଓ ଆଚ୍ଛା, 8300 ଟଙ୍କା। ତ ମୁଇଁ 8700। 8700 ଟଙ୍କା। ମୁଇଁ କନଫ୍ୟୁଜନ ଥି ପଡ଼ି ଯାଇଛେ, କେନ୍ ନାନୀ କନୁ କଲେକ୍ସନ ଦେଖମି, କେନ୍ ନାନୀଙ୍କର କଲେକ୍ସନ ଦେଖାମି। ଦୁହି ଆଡ଼ୁ ଜବରଦସ୍ତ କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍, କଲେକ୍ସନ ଭେରାଇଟି ଦେଖି ପାରୁଛନ୍, ପୁରା ମନ ଧ୍ୟାନ ଦେଇକି ଦେଖୁନ୍, ନାହେଲେ ଆପଣଙ୍କ ଚଷମା ପୁରା ଖଣ ଖଣ ହେଇଯିବା, ଫାଲ ଫାଲ ହେଇଯିବା। ଦେଖୁନ୍, କଲେକ୍ସନ ଭେରାଇଟି ଦେଖୁନ୍। ଆର୍ ଗୁଟେ 8500। ବାପ ରେ ବାପ, ଦେଖୁନ୍, ଇଟା ନାନୀ ବହେନଙ୍କର ଇଟା ଭୋକ୍ ସୋସ୍ ମେଟଲା। ଦେଖୁନ୍, ରାତିର୍ ଝୁମରା ଗାୟବ ହେଲା, ଇନ୍ତା କଲେକ୍ସନ ଇଟା ଅଛେ। ଏ କେତେ ବଏଲେ କି? ପାସେ ନେଲି ମୁଇଁ। 8500 ନା? ଘାଏକେ ଛନେକେ ମୁଇଁ ଦାମ ଭୁଲି ଯାଉଛେଁ, ଡିଜାଇନ ଦେଖଲା ପରେ। ଦେଖୁନ୍। 9200। 9200 ଟଙ୍କା ଶାଢ଼ୀ ଦେଖମା। ଓହୋ ହୋ, ଶାଢ଼ୀ ଆପଣମାନେ ଦେଖୁନ୍, 9200 ଟଙ୍କାର ଶାଢ଼ୀ। ଏଟା ବ୍ଲାଉଜ ପିସ୍ ବାଲା ଆଜ୍ଞା। ଆଚ୍ଛା। ବ୍ଲାଉଜ ପିସ୍‌ରେ ବି ଡିଜାଇନ ଆସବା ଏଟା। କାଇଁ ଯେ ଡିଜାଇନ ନାଇଁ ଦିଶବାର ଯେ। ଦେଖେଇ ଦଉନ୍। ବ୍ଲାଉଜ ପିସ୍‌ରେ। ଆଚ୍ଛା, ଆଚ୍ଛା, ଇଟା ହ୍ୟାଣ୍ଡରେ ୱାର୍କ ମିଲୁଛେ ନା? ଆଜ୍ଞା, ଆଜ୍ଞା। ଦେଖୁନ୍, କାମ ଦେଖୁନ୍, ପୁରା ପୁରି ପିସ୍‌ରେ ବି ଡିଜାଇନ ଆସବା। ମାନେ ଲକ୍ଜରୀ ସମ୍ବଲପୁରୀ ଶାଢ଼ୀ ହେ। ଆଜ୍ଞା। ଦେଖି ପାରଲେ, ତାର ବାଦେ ଇଟା ଦେଖୁନ୍। 9300। ଇଟା 9300। ଆଜ୍ଞା। ଇଏ ବାବାରେ, ଦେଖୁନ୍, 9300 ଟଙ୍କାର ଶାଢ଼ୀ। ପହେଲା ଭିଡିଓ ନୁ ଇ ଭିଡିଓରେ ଆଉ କଡ଼ା କଡ଼ା କଲେକ୍ସନ ଆସିଛେ। ଦେଖୁନ୍, ଦେଖି ପାରଲେ, ଇଥି ବି ବ୍ଲାଉଜ ପିସ୍ ୱାର୍କ ମିଲବା? ଅଛି। ନାଇଁ, ନାଇଁ, ୱାର୍କ ନାଇଁ ମିଲେ। ୱାର୍କ ନାଇଁ। ହଁ। ନର୍ମାଲ ରହୁଛେ। ଆଜ୍ଞା। ଠିକ୍। ତ ଆମେ ଦେଖମା, ସିଆଡ଼େ ଦେଖୁନ୍, ଆର୍ ଗୁଟେ କଲେକ୍ସନଟେ ବାହାରଲା ନ। ଇଟା ଥମ୍ବନେଲ୍ ରେ ଥିଲା ବୋଧେ? ଆଜ୍ଞା। ଇଟା ଥମ୍ବନେଲ୍ ଥିଲା ନା? ଆଜ୍ଞା, ଆଜ୍ଞା। ଦେଖୁନ୍। 9500 ଟଙ୍କା। 9500 ଟଙ୍କା। ବାପରେ, ତିନ୍ ତିନ୍ଟା ମିଲନ ଧଡ଼ି ସପ୍ଟା ମିଲୁଛେ ଦେଖୁନ୍, ଦେଖି ପାରଲେ। ଆର୍ ଇତାର ମୁହୁଁଟା ବି ଦେଖିଦେମା। ଦେଖୁନ୍, ଆରେ ୱାହ, ଡେବ୍ରିଗଡ଼ର ମଜୁରକେ ଥୁଇ ନେଇଛନ୍। ଦେଖୁନ୍, ମୁହୁଁର ବାନ୍ଧ ଥି। ଆର୍ ଦେଖଲା ଇ ଶାଢ଼ୀ, ଇଟା ନାନୀ 9000 କେତେ ବୋଇଲେ? 9500। 9500 ଟଙ୍କା ନାଇଁ? ଠିକ୍। ତ ଦେଖୁନ୍, ଗଲା ଥର ଆପଣମାନେ ବହୁତ ଡିମାଣ୍ଡ କରିଥିଲେ ପାଟ କଲେକ୍ସନ୍ ଆନୁନ୍, ପାଟ କଲେକ୍ସନ୍ ଆନୁନ୍। ତ ମୁଖ୍ୟତଃ ଆଜିର ଭିଡିଓ ପାଟ ଉପରେ ନାଇଁ ନ, ଫେର୍ ବି କେତେଟା ପାଟ ଭେରାଇଟି ଦେଖା ହଉଛି, ଆପଣମାନେ ଦେଖୁନ୍। ଯଦି ବେଶୀ ଦରକାର ତ ଆପଣମାନେ ନାନୀଙ୍କ ସାଙ୍ଗେ ଯୋଗାଯୋଗ କରବେ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ଆଚ୍ଛା, ଆଚ୍ଛା, ଇଟା ସେ ରୁଦ୍ରାକ୍ଷ ଡିଜାଇନ ନାଇଁ? ଆଜ୍ଞା। ଆର୍ ଇଟା ସେ ମାଛ ଡିଜାଇନ। ଏବ୍ ତଲକ୍ ଏନ୍ତା ପ୍ୟାଟର୍ନ ଆମକୁ କାହିଁ ଦେଖବାକେ ନାଇଁ ମିଲଥିଲା। ଆରେ ୱାହ, ବମକେ ଇଟା ସେ ଷ୍ଟ୍ରିପ୍ ପଡ଼ିଛେ, ଆର୍ ଇଟା ବାନ୍ଧ ପଡ଼ିଛେ ନାଇଁ? ଆଜ୍ଞା। କାମ, ବାନ୍ଧ କାମ ହେଇଛେ। 5500। ଆଜ୍ଞା। ଦେଖୁନ୍, 5500 ପଡୁଛେ ଇଟା। 5500। ଇଟା କାଣା ନାନୀ, ଟିସୁ ଶାଢ଼ୀ କାଁ ଇଟା? ନାଇଁ, ପାଟ ଏ। ମିକ୍ସ ପାଟ ଏ। ମିକ୍ସ ପାଟ ଏ ନା? ଆଜ୍ଞା। ବାଗୋ, ଯେନ୍ ହିସାବେ ମାନେ ଡେଜଲିଂ ହଉଛେ, ମତେ ହେନ୍ତା ଲାଗଲା। ଦେଖୁନ୍, ଇଥି ଇଟା ସେ ପୁତଲି ପ୍ୟାଟର୍ନ ପଡ଼ିଛେ ନାଇଁ? ଆଜ୍ଞା। ମୁହୁଁଥି। ଇତାର ବଡି କାମ ଦେଖିଦେମା, ଧଡ଼ି କାମ ଦେଖିଦେମା। ଦେଖୁନ୍, ଇଟା କେତେ ଲଗାବେ? 5.5 ଇଟା ବି। 5500 ପଡ଼ବା। ଦେଖିପାରିଲେ? ଇଟା ବି 5.5। ଇଟା ବି 5500 ନା? ଆଜ୍ଞା। ଦେଖୁନ୍, 5500 ଟଙ୍କାର ଭେରାଇଟି ଆପଣମାନେ ଦେଖୁନ୍। ଏନ୍ତା ଏନ୍ତା ଡିଜାଇନର ଆହୁରି ବି ଅଛେ। ଆହୁରି ଅଛେ ନାଇଁ? ଠିକ୍। ଦେଖୁନ୍। ଦେଖାମା ଏଇଟା କି। ମୁହଁଟା ଟିକେ ଦେଖେଇଦେବେ। ତ ଇଟା ଲାଷ୍ଟ କଲେକ୍ସନ୍ ଏ? ଆଜ୍ଞା। ତ ଆଜିର କଲେକ୍ସନ୍ ଇଟା ଲାଷ୍ଟ ଏ। ଦେଖୁନ୍, ତ ଇଟା ବି 5500 ପଡ଼ବା ନା? ଆଜ୍ଞା। ଠିକ୍। ତ ଭିଡିଓକେ ଇନେ କ୍ୱେଟ୍ କରୁଛୁଁ। ପହେଲା ଭିଡିଓ ଯେନ୍ ଦେଲା, ସେଥି କେନ୍ତା ମାନେ ରେସ୍ପନ୍ସ ମିଲଲା? ବହୁତ ବଢ଼ିଆ। ବହୁତ ବଢ଼ିଆ ରେସ୍ପନ୍ସ। ଲୋକ୍ ଆଗକେ ଆଉ ବି ମାନେ ଲାଇକ୍ କରୁନ୍, ଆଉ ଟିକେ ପସନ୍ଦ କରୁନ୍, ଆଉ ଟିକେ ଲାଇକ୍ ଦଉନ୍, ଆଉ ଟିକେ ଯେନ୍ତା ଆମେ ଆଉ ଟିକେ ଆଗକେ ଉଠମୁ ଆଜ୍ଞା। ଚାଲ, ଠିକ୍ ବେଲେ ରହିଲି ସିନେ ମୁଇଁ। ଆଜ୍ଞା। ଜୁହାର ନାନୀ। ଜୁହାର।